Hello friends, welcome back to my channel. ଜୁହାର, ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଦେଖମା ଆଜିର ନୂଆ ବ୍ଲଗ୍ଟା। ଇଟା ଇନ ମୁଇଁ ମୁନଗା ଶାଗ୍କେ ବାଛି ଦେଇଛେଁ। ମୁନଗା ଶାଗ୍ ଏଟା ଏତ୍କି ଇଟା ଇଏ ବାହାରଲା, ମାନେ ଅଧା ପାଚି ଯାଇଥିଲା ନ, ଏଟା ଏତ୍କି ଭଲ୍ ବାହାରିଛେ, ଏତ୍କି ଏକା ବାଛିଛେଁ ଏଟା ମୁଇଁ। ଆପଣମାନେ କେନ୍ତା କରି ରାନ୍ଧସନ୍ ମୁନଗା ଶାଗ୍? ମୁଇଁ ଗୁଟେ ଅଲଗା ହିସାବେ ରାନ୍ଧସି, ତ ସେଟା ମୁଇଁ ଆପଣମାନଙ୍କ ସାଙ୍ଗେ ସିଓର ସେୟାର କରମି। ବହୁତ ଭଲ୍ ଲାଗ୍ସି, ହେନ୍ତା କରି ରାନ୍ଧି ଦେଖିବେ କେଁ। ତ ଆଜି ନିଜେ ନାଇଁ ନ, ନିଜେ ଯାଇଛନ୍, ସୋନପୁର ଯାଇଛନ୍ ବେଲେ ଖାଲି ମୁଇଁ ମୋର୍ ଲାଗି ଆର୍ ମୋର୍ ବାବୁ ଲାଗି ଏକା ରାନ୍ଧମି। ମୋର୍ ବାବୁ ତ କିଛି ନି, ଭାତ୍ ଆଲୁ ଚଟକା ହେଲେ ବି ସେ ଖାଇଦେବା, ବେଲେ ମୁଇଁ ପଖାଲ୍ ଭାତ୍ କରିଦେମି ଭାବୁଛେଁ। ଚିକେନ୍ ଟିକେ ଅନେଇ କଲି, ଚିକେନ୍ ଆନିଦେଲେ, ଶାଗ୍ଟା ବି ତୁଲିଦେଲେ, ଆରୁ ଆନି ଉନା ଦେଇକରି ସବୁ ଯାଇଛନ୍। ତ ଚିକେନ୍ କଷା କରମି, ମାନେ ପୁରାପୁରି ଶୁଖା କରମି, ପଖାଲ୍ ଭାତ୍, ଶାଗ୍ ଭଜା ଏତ୍କି କରମି। ଆର୍ ଦେଖିମି ଯଦି ତ କରମି, ନାଇଁ ତ ନାଇଁ। ପାପଡ଼ ଅଛେ, ପାପଡ଼ ସଲାଡ୍ କରିଦେମି, ହେତ୍କି କରମି ବୋଲି ଭାବୁଛେଁ। ଦେଖୁଁ ଆଗ୍କେ କାଣା କାଣା କରୁଛେଁ ଯେ। ଏନ୍ତା ବିଛିଛେ ସବୁ, ଦେଖୁନ୍ ଏଟା। ପଛେ କରମି ବୋଲି ଭାବୁଥିଲି ଚିକେନଟା, ଶାଗଟା, କିନ୍ତୁ କରିଦେଲେ ଏକା ଭଲ୍ ହେବା। ରାନ୍ଧି ବାଢ଼ି କରି ପଛେ ବସଲେ ଲାଭ୍ ହେ। ତ ଇନ ମୁଇଁ ସବୁ ରେଡି କରିଦେଲିନ ଚିକେନ କଷାର ଲାଗି। ଦୁଇଟା ପିଆଜ କାଟି ଦେଇଛେଁ ମିଡିୟମ୍ ସାଇଜ୍ର, ଦୁଇଟା କଞ୍ଚା ମିର୍ଚା, ଗୁଟେ ଟମାଟୋ, ଦୁଇଟା ଆଲୁ, ଏଟା ଅଦା ଲେସୁନ୍ ପେଷ୍ଟ ଟିକେ। ଆର୍ ଚିକେନରେ ଏଇଟା ମୁଇଁ ଦେଇ ଦେଇଛେଁ ହଲ୍ଦି ଆରୁ କାଣା କି ଆମର୍ ଗୁଡ଼ମରିଚ ପାଉଡର ଆରୁ ସୁରସୋ ତେଲ୍ ଟିକେ ଦେଇକରି ସାନି କରି ରଖିଛେଁ ଏଇଟା। ଚାଲୁନ୍ ବନାମା ଚିକେନ କଷା। ଚିକେନଟା ବସେଇଦେଲିନ, ଆଉ ଭାତଟା ବି ବସିଛେ। ହେଇଯିବ। ଚିକେନଟା ସ୍ଲୋ କରିଦେଇଛେ, ସ୍ଲୋ ସ୍ଲୋରେ ପୁରା ହେବା। ହଉ, ପୁରା ତାହାକେ ପୁରାପୁରି ସୁଖା ବନାମି, ଚିକେନ ସୁଖା ପୁରା ବନାମି। ଆଉ ଶାଗଟା ଭାଜମି, ଚିକେନ ହେଇସାରଲେ ଶାଗଟା କରମି। ଇନ ଏଟା ମୁଇଁ ଚିକେନଟା ବନେଇ ବି ସାରଲିନ, ବନ୍ଦ ବି କରିଦେଇ ସାରଲିନ। ଦେଖୁନ୍ ତାର୍ ଟିକେ ମାନେ ଲୁକ୍ଟା ଦେଖୁନ୍, ପୁରାପୁରି ସୁଖା କଷା କରିଛେଁ, ପଖାଲ୍ ଭାତରେ ପୁରା ଏକ ନମ୍ବର ଲାଗ୍ବା। ଇନ ଏଟା ମୁଇଁ ଶାଗକେ ଭଲସେ ଧୁଇକରି ରଖି ବି ଦେଲିନ। ଏଟା ପିଆଜ ଆର୍ କଞ୍ଚା ମିର୍ଚା କାଟି ବି ଦେଇଛେଁ। ବେସନ ବଡ଼ 2 ଚାମଚ ଏଟା ମୁଇଁ ନେଇକରି ଇନ ଭାଜୁଛେଁ ପହେଲା। ତେଲରେ ସୁରସୋ ଟିକେ ଦେଇଦଉଁ। ବେସନଟାକେ ଇନ ଏଟା ପୁରା ଭଲସେ ଲାଲ୍ ହେବାର୍ ତକ୍ ଭାଜି ଦେଇଛେଁ ଭଲ୍ କରି ଟିକେ। ଆଜି ଇଟା ସବୁ ପରିବା ମୋର୍ ପୁରା ବରଫ ଭଲିଆ ଜମା ହେଇଯାଇଛେ। ଏଟା କାଙ୍କଡ଼ି ଏ, ଏଟା ଟମାଟୋ ଏ, ଟିକେ ଏଟା ବାହାରେ ରଖିଥିଲି ବେଲେ ଏଟା ଟିକେ ପାଏନ୍ ଛାଡ଼ଲାନ। ଇଟା ବି ନାଇଁ ତ ପୁରା ଭିତରୁ ପୁରାପୁରି ବରଫ ହେଇଯାଇଛେ। ଫ୍ରିଜର ହେନ୍ତା ତାର୍ ମାନେ, ସରି, ଫ୍ରିଜଟା ହେନ୍ତା ତାର୍ ମାନେ ଥଣ୍ଡା କରୁଛେ। ସବୁକେ ମୁଇଁ ଚପରରେ କାଟିଦେମି ମସଲା ପାପଡ଼ର ଲାଗି, ପାପଡ଼ ସଲାଡ଼ର ଲାଗି। ସବୁ ଚପରରେ କାଟିଦେଲିନ ସବୁକେ। ସବୁ କାଟିଦେଲି, ତାପରେ ବାକି ଖାଇଲା ବେଲେ ଏକା ପାପଡ଼କେ ସେକିମି, ଆଉ ଏଟା ଦେଇକରି ମସଲା ପାପଡ଼, ପାପଡ଼ ସଲାଡ଼ ଯାହା ବି କହେସନ୍, ସେଟା ବନାମି। ଏଇନ ମୁଇଁ କଞ୍ଚା ମିର୍ଚା, ପିଆଜ ପହେଲା ଦେଇଦେଲି, ଲାଲ୍ ହେଇକରି ଭାଜି ହେଇଗଲା। ତାପରେ ଶାଗକେ ବି ଏଟା ଦେଇକରି ନୁନ୍ ଦେଇକରି ଏଟା ଭାଜିଦେଲିନ। ତାର୍ ଉପରେ ଏବେ ଆମେ ପକାମା ଯେନ୍ ଭାଜିଥିମା ଆମର୍ ବେସନଟା। ତାହାକେ ଇହାଦେ ଭଲସେ ମିଶାମା, ବହୁତ ଭଲ୍ ଲାଗ୍ସି। ଏନ୍ତା କରି ବି ଥରେ ବନେଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ରନ୍ଧା ବଢ଼ା ସବୁ ସରିଗଲାନ। ପଖାଲ୍ ଭାତ୍ କଲି, ଆଉ ଚିକେନ୍ କଷା କଲି, ଆର୍ ମୁନଗା ଶାଗ୍ ଭାଜିଛେଁ, ଆଉ ମାନେ ପାପଡ଼ଟା ଖାଇଲା ବେଲେ ଏକା କରମି। ଯାଉଛେଁ, ମୋର୍ ବେଟାକେ ଗୁଧାମି, ତାହାକେ ଖୁଆମି, ତାର୍ କାମ୍ ଇହାଚିନ୍ କରମି। ପଛେକା ଟାଇମ୍ ହେଲେ ଖାଏମା, ଟାଇମ୍ ବି ନି ହୁଏ। ତାର୍ କେତେ ବାଜିଛେ ଦେଖୁଛେଁ, 11:30 ହେଇଛି, 1 ବାଜିଲେ ଆର୍ ଖାଏମା କେଁ? ବାବୁ ଶୁଇଛେ, ବାବୁ ଭାତ୍ ଖାଏଲା, ତାକେ ଖୁଏଇଦେଲି, ଆର୍ ସେ ଶୁଇଛେ ବେଲେ ମତେ ବି ଭୁକ୍ କଲାନ, ଚାଲୁନ୍ ଖାଏମା। ତ ଲଞ୍ଚଟା ମୁଇଁ ନ ବାଢ଼ି ବି ଦେଲିନ, ଭାତ, ଏଟା ହଉଛେ ଚିକେନ୍ କଷା, ଏଟା ହଉଛେ ଶାଗ୍, ଏଟା ହଉଛେ ପାପଡ଼ ସଲାଡ୍। ଜଲଦି ଜଲଦି ଯାଇକରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଫେର୍ ଦେଖାମା ଗୁଟେ ନୂଆ ବ୍ଲଗ୍।